ଗୋଟେ ଜବରଦସ୍ତ ଅଫର ଚାଲିଛେ। ଆପଣ ଦେଖିପାରୁଥିବେ ଏଇ ମସିନଟା, ଏଟାର ରେଟ୍ ହେଲା 1,20,000, ଅଲ୍ ଇଣ୍ଡିଆ MRP, ପୁରା ପ୍ଲେଟରେ ବି ଲିଖି ଦିଆ ହଉଛେ। ହେଲେ ଏଇଟା ଆପଣ ପାଇପାରବେ ଏହା ଖାଲି 55,000 ଟଙ୍କା ଥି। ସମସ୍ତଙ୍କୁ ନମସ୍କାର, ଆରକେ ଏଗ୍ରୋ ଫେର ଗୋଟେ ନୂଆ ଭିଡିଓରେ ଆପଣ ସମସ୍ତଙ୍କୁ ସ୍ୱାଗତ। ଆପଣ ଦେଖିପାରୁଥିବେ ଆଜି ଆମର ପାଖେ ଅଛେ ଗୋଟେ ଡିଜେଲ ମଡେଲ 6 HP, ସନ୍ ଏଗ୍ରୋର ଏଇଟା SA 610D model ଏ। ଏଇଟା ହେଲା ପୁରା ପିଓର 6 HP model, diesel engine ଏ। ତ ଏବେ ଆମର ଯେନ୍ ଅଫର ଚାଲିଛେ ଆଜ୍ଞା, ଅଗଷ୍ଟ ଆଉ ସେପ୍ଟେମ୍ବର ଲାଗି, ଏଟାର ଅଲ୍ ଇଣ୍ଡିଆ ରେଟ୍ ହେଲା 1,20,000, ଯେନ୍ ପ୍ଲେଟରେ ପୁରା ଲେଖା ହେଇଛେ, ଆପଣ ଦେଖିପାରୁଥିବେ। ତ 1,20,000 ଟଙ୍କା ଆପଣଙ୍କୁ ଖାଲି ମିଲୁଛେ ଏହା 55,000 ଟଙ୍କାରେ, 50% ବି ଏତକା ଡିସକାଉଣ୍ଟ ଅଛେ। ଏଥି ଫେର ଆପଣଙ୍କୁ କିଛି ଫାର୍ମର ଆଇଡି ଦରକାର ନାଇଁ, ଆକାଉଣ୍ଟ ଦରକାର ନାଇଁ, କିଛି ଦରକାର ନାଇଁ, ଖାଲି ଆଧାର କାର୍ଡ ଆପଣଙ୍କୁ ଦିଆହେବା, ଅଲ୍ ଓଡ଼ିଶା ଡେଲିଭରି ଦିଆହେବା। ଆପଣ ଓଡ଼ିଶାର କେନ୍ସି ବି ଜାଗାରୁ ଭିଡିଓ ଦେଖୁଛନ୍, ସ୍କ୍ରିନରେ ଦିଆଯାଇଥିବା ନମ୍ବରରେ ଯୋଗାଯୋଗ କରୁନ୍, ଆମେ ଆପଣଙ୍କୁ ଟ୍ରାନ୍ସପୋର୍ଟରେ ପଠେଇଦେମୁ। ଖାଲି ଆପଣ 10,000 ଟଙ୍କା ପେମେଣ୍ଟ କରବେ ଆଡଭାନ୍ସ। 10,000 ଟଙ୍କା ପେମେଣ୍ଟ କଲା ପରେ ଆପଣଙ୍କୁ ଏଇ ମସିନଟା ପଠେଇଦେମୁ, ଆପଣଙ୍କର ଘରକେ ମସିନ ପହଞ୍ଚିବା। ଘରକେ ମସିନ ପହଞ୍ଚିଲା ପରେ ଆପଣ ଆମକୁ ବାକି ପେମେଣ୍ଟ କରବେ। ଇ ମସିନ ସାଙ୍ଗେ ଆପଣଙ୍କୁ ଇହାଦେ ମିଲୁଛେ ଅଫରରେ, ଯେନ୍ଟା ମିଲୁଛେ, ପେଡି କ୍ୟାଜୁଆଲ ଫ୍ରିରେ ମିଲୁଛେ, ଗିୟର ଅଏଲ ମୋବିଲ ଫ୍ରିରେ ମିଲୁଛେ, ରୋଟାରୀ ସେଟ୍ ଫ୍ରିରେ ମିଲୁଛେ, ନଙ୍ଗଲ ଫ୍ରିରେ ମିଲୁଛେ। ତାର ସାଙ୍ଗେ ଆଜ୍ଞା ବର୍ଷେକର ବିନା କଣ୍ଡିସନର ୱାରେଣ୍ଟି ମିଲୁଛେ ଆପଣଙ୍କୁ। ଗାଡ଼ି କେନ୍ସି ଥ୍ରୋରେ ବି ଖରାପ ହେଇଥିବ, ଆପଣଙ୍କୁ ୱାରେଣ୍ଟି ଆମେ ଦିଆମୁ। ମାନେ ନାଇଁ କହୁଁ ଯେ ଆପଣ କେଁ ଥ୍ରୋରେ ଗାଡ଼ି ଖରାପ କରିଛନ୍, କିଛି ବି କାରଣରୁ ଗାଡ଼ି ଖରାପ ହେଲା, ଇଞ୍ଜିନ, ୱାରେଣ୍ଟି କ୍ଲେମ୍ କରମୁ। ଆପଣଙ୍କୁ ଖାଲି ଆମର ନିକେ ମସିନ ଏନ୍ ଦେବାର ଅଛେ। ଯଦି ଆପଣ ଆମର ନିକେ ମସିନ ପହଞ୍ଚେଇ ଦେଇ ନାଇଁ ପାରୁଛନ୍, ଯଦି ଆପଣଙ୍କ ଲୋକାଲ ମେକାନିକରେ ବି ରିପେୟାର କରୁଛନ୍ ବୋଇଲେ ବି ଆମେ ସ୍ପେୟାର ପାର୍ଟ ଆପଣଙ୍କୁ ଦେମୁ, ଆପଣ ସେନ ଯାଇକରି ରିପେୟାର କରିପାରବେ। ଇନ ଆପଣ ଦେଖିପାରୁଥିବେ ଆଜ୍ଞା, ଇନ ପୁରା କ୍ଲିୟରଲି ଲେଖା ହେଇଛେ 173F। ପୁରା ଏଟା ମୁଇଁ ଏଟା ଜୁମ୍ କରିକରି ବି ଦେଖେଇ ଦେମି ଭିଡିଓରେ, 173F ବୋଲିକି ଲେଖା ହେଇଛେ। ବହୁତଟେ କମ୍ପାନୀ କାଣା କରସନ୍, 4 HP ଇଞ୍ଜିନକେ 6 HP ବୋଲିକି ପ୍ଲେଟ ଦେଇଦେସନ୍, ବିକି ଦେସନ୍। କିନ୍ତୁ ଏଥି ଏନ୍ତା ନାଇନ, 173F। ଆପଣ ଗୁଗଲରେ ବି ସର୍ଚ୍ଚ କରିଦେବେ, କେତେ HP automatic ଆପଣ ନିଜେ ଜାନିଯିବେ। ତାରପରେ ଇ ମସିନର ଖାସିୟତ ହେଲା ଆଜ୍ଞା, ଏଟାର କ୍ଲଚଟା। ଆପଣ ଦେଖିପାରୁଥିବେ, ଏଟାର କ୍ଲଚଟା ଉପରେ ଅଛେ। ଅଲଗା ମସିନ ମାନେ କାଣା ଥିସି, ତଲେ ଥିସି କ୍ଲଚ। ଉପରେ ଯଦି କ୍ଲଚ ଥିଲେ କାଣା ହେସି, ସୁବିଧା ଯେନ୍ ହେସି, ଆପଣ ଗିୟର ପକାଲା ପରେ ଯେତ୍କି କ୍ଲଚ ଦବାବେ ଗାଡ଼ି ଆଗକେ ବଢ଼ବା। ଗାଡ଼ି ଆପଣ କାମ କରୁଛନ୍ ଖେତରେ, କାଦୋରେ ସପୋଜ ଆପଣ କାମ କରୁଛନ୍, କାଦୋରେ ଚାଲତେ ଚାଲତେ ଯାଉଛନ୍, କେନ୍ ବୁଡ଼ି ଜାଗା ଗୁଟେ ହେଲା, ବୁଡ଼ି ଜାଗାନ ଆପଣ ରହିଗଲେ, ଗାଡ଼ି ପଳେଇଗଲା ବୋଲେ ସେ ଗାଡ଼ି ଅଟୋମେଟିକ ଆଗକେ ପଲାସି। ତ ଇଥିରେ ହେନ୍ତା ନାଇନ, ଆପଣ ଯେନ ରହିଗଲେ ଗାଡ଼ିକେ ଛାଡ଼ିଦେବେ, ଗାଡ଼ି ସେନ ହିଁ ବନ୍ଦ ହେଇଯିବା। କି ଯୋଉ ଶୁଖା କାମ ବି କରୁଛନ୍ ଆପଣ, ଝୁଟେ ହେଲେ, ହିଟି ପଲେ, କିଛି ବି ହେଲା, ଅସୁବିଧା ହେଲା, ତ ଆପଣ ଗାଡ଼ି ଯେନ ଛାଡ଼ିଦେବେ, କ୍ଲଚ ଛାଡ଼ିଦେବେ, ଗାଡ଼ି ସେନ ରହିଯିବା, ଅଟୋମେଟିକ ରହିଯିବା। ତ ଏଇଟା ଗୋଟେ ବହୁତ ବଢ଼ିଆ ସୁବିଧା ଦେଇଛେ। ତାରପରେ ଆପଣ ଏଟାର ଫ୍ୟୁଲ ଟ୍ୟାଙ୍କ ଦେଖୁଥିବେ ଆଜ୍ଞା, ବହୁତ ଛୋଟ ଫ୍ୟୁଲ ଟ୍ୟାଙ୍କ ଦେଇଛେ ଦେଖୁନ୍। ମାନେ ଇ ଛୋଟ ଫ୍ୟୁଲ ଟ୍ୟାଙ୍କ ଦେବାର କାରଣ ଏଇଟା ହେଲା, ଏଟାର ଫ୍ୟୁଲ କନଜମ୍ପସନ ବହୁତ କମ ହେ। ଘଣ୍ଟେରେ କମ୍ପାନୀ କହୁଛେ 400ରୁ 500 ml ଇ ଡିଜେଲ ଖାଉଛେ, ଡିଜେଲ ଇଞ୍ଜିନ ଯେହେତୁ ହେ, ମାନେ ଖାଲି 400 mlରୁ 500 mlରେ ପେଟ୍ରୋଲର 1 ଲିଟରର କାମ କରବା ଇ। ଆମର ବହୁତ ଚାଷୀ ମାନେ ମତେ ଫୋନ କରି ପଚରାସନ୍ ଆଜ୍ଞା, ଇ ମସିନ ଆମେ କାଣା କାଣା କାମ କରି ପାରମୁ? ତ ଆପଣଙ୍କୁ ମୁଇଁ ବତେଇ ଦେବାର ଲାଗି ଚାହେମି, ଇ ମସିନ ଯଦି ଆପଣ ନଉଛନ୍, ତ ଆପଣ ଏଥି କେନ୍ସି ବି କାମ କରି ପାରବେ, ଯେନ୍ଟା କି ଆପଣ ଟ୍ରାକ୍ଟରରେ କରୁଛନ୍, ଯେନ୍ତା କି ନଙ୍ଗଲ ଜୁତବାରୁ ନେଇକରି, କାଦୋ କଦାବାରୁ ନେଇକରି, କିଛି ବି ଆପଣ ଚାଷ କାମର ଯେତ୍କି ବି ଆମର ଟ୍ରାକ୍ଟରରେ କାମ ହୁଏ, ସବୁ କାମ ଏଥି କରିପାରବେ। ଟ୍ରାକ୍ଟରରେ ବେଶୀ ଆକାରରେ କରିପାରବେ, ଏଥି କମ ଆକାରରେ କରିପାରବେ। ଆଉ ସବୁଠୁ ବଡ଼ କଥା ହେଲା, ଇ ମସିନଟା ଆପଣ ଯଦି କାଦୋ କାମ କରୁଛନ୍, ବୁଡ଼ି ଜାଗାନ କରୁଛନ୍, ପେଡି କ୍ୟାଜୁଆଲ ଲଗେଇକରି କାଦୋ କରୁଥିବେ, ଗାଡ଼ି ବାଇଚାନ୍ସ ବି ଯଦି ଅତି ଦଲଦଲି ହେ, ଆଉ ବୁଡ଼ି ବି ଗଲା, ତାହେଲେ କିଛି ଟେନସନ ନାଇନ, ଦୁଇ ଜଣ ଧରବେ, ଆଗରେ ଜଣେ ଧରବେ, ପଛାଡ଼େ ଜଣେ ଧରବେ, ଟେକି ଦେଇକରି ବି ଏଟାକେ ନେଇକରି ପଳେଇ ଯାଇ ପାରବେ। ତ ଯେନ୍ ଜାଗାରେ ଦଲଦଲି ଜାଗାରେ ଡିଜେଲ ଇଞ୍ଜିନ ନଉନ୍, ବହୁତ ବଢ଼ିଆ ହେ, ପୁରା ପାୱାରଫୁଲ ଇଞ୍ଜିନ ହେ, ଆରାମ ସେ କାମ କରି ପାରବେ, ବୁଡ଼ି ବି ଗଲା ଘିଚି ନେଇ ପାରବେ। ଇ ଗାଡ଼ି ଯଦି ଆପଣ ଖେତ ଭିତରକେ ନେବାର ଅଛେ, ହୁରି ନାଇନ ଆପଣଙ୍କର, ସେଥିର ଲାଗି ବି ଟେନସନ ନାଇନ, ଭାର ଫାନ୍ଦିକରି ବି ଆପଣ ବୋହିକରି ନେଇ ପାରବେ ଏଟାକେ। ସବୁ ଚାଷୀର ପାଖେ ଆଜ୍ଞା ଇ ମସିନଟେ ରହବାର ନିହାତି ଜରୁରୀ ହେ। ଯେତେ ଜଲଦି ପାରୁଛନ୍ ଆପଣ ସ୍କ୍ରିନରେ ଦିଆଯାଇଥିବା ନମ୍ବରରେ ଯୋଗାଯୋଗ କରୁନ୍। ଆପଣ ଆସି ପାରୁଛନ୍ ଆସୁନ୍, ଆସି ଯଦି ନା ପାରୁଛନ୍ ଫୋନ କରୁନ୍, ଫୋନ କରିକରି ଆଡଭାନ୍ସ କରୁନ୍, 10,000 ଟଙ୍କା ଖାଲି ଆଡଭାନ୍ସ ଦେବେ। ଆଡଭାନ୍ସ 10,000 ଦେଲା ପରେ ଆପଣଙ୍କୁ ଆମେ ଟ୍ରାନ୍ସପୋର୍ଟରେ ପଠେଇଦେମୁ ମସିନଟା, ଆପଣଙ୍କର ଘରକେ ପହଞ୍ଚିବା ମସିନ, ଘରକେ ପହଞ୍ଚିଲା ପରେ ଆପଣ ବାକି ପେମେଣ୍ଟ କରବେ। ଆଉ ଅଧିକା ଜାନବାର ଲାଗି ଆମର ଚ୍ୟାନେଲକେ ଭିଜିଟ କରୁନ୍, ସେଥିରେ ଆପଣ ଆଉ ବି ବହୁତ ଜିନିଷ ପାଇଯିବେ, ବହୁତ ଭିଡିଓ ପାଇଯିବେ, ତାର ଡେମୋ ବି ପାଇଯିବେ, ଆଉ ବି ଅଲଗା ଅଲଗା ମସିନ ମାନଙ୍କର ଡେମୋ ପାଇଯିବେ। ଆପଣଙ୍କୁ ଯଦି ଇ ମସିନ ଦରକାର ନା, ଆଉ ବି କେନ୍ ମସିନ ଦରକାର ଅଛେ, ସେ ମସିନ ବି ଆପଣ ଅର୍ଡର କରିପାରବେ। ତ ସେଥିର୍ଲାଗି ନିଶ୍ଚିତ ଭାବେ ଚ୍ୟାନେଲକେ ଭିଜିଟ କରୁନ୍। ଆଉ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଫେସବୁକରେ ଦେଖୁଛନ୍ ବୋଲେ ଆମର ପେଜକେ ଲାଇକ୍ କରୁନ୍। ଫେର୍ ବହୁତ ଜଲଦି ଗୋଟେ ନୂଆ ଭିଡିଓ ନେଇକରି ଆସୁଛେ, ହେତିକି ବେଲେ ବିଦାୟ ଦଉନ୍, ଧନ୍ୟବାଦ, ଜୁହାର।